ସେ ବିଚ ବାଲାରେ ମାଛ ଧରା ହେଇଛେ, ଦେଖ। ତେଲ୍ ଯାଉଛେ। ଇଛନ୍ ଦେଖ, ଚଲେଇଛେଁ କିନ୍ତୁ ଇଛନ୍ ତକ୍ ନାଇଁ ଚାଲବା ତାଲେ। 2200 ଟଙ୍କା ବନାନୁ, 2200 ନୁ ଗେରା 22 ମିନିଟ୍ ନାଇଁ ଚାଲବା, କେଁ ହେଲା ହେ? ଫେର୍ ପ୍ରୋବ୍ଲେମ୍ ବତଉଛେ। ଗାଇସ୍, ଗୁଡ୍ ମର୍ଣ୍ଣିଂ, ସ୍ୱାଗତ କରୁଛେଁ ଆଉ ଗୁଟେ ମିନି ବ୍ଲଗ୍ କି। ତ ଗାଇସ୍, ବଡ଼ା ଦିନ ବାଦ ଆଜି ବ୍ଲଗ୍ କଣ୍ଟିନ୍ୟୁ କରବାର ଚେଷ୍ଟା କରିଛେଁ, ଅପଲୋଡ୍ କରବାର କୋଶିଶ କରବି। ହଁ, ଦେଖ, ସକାଲୁ ସକାଲୁ ଗୁଡ୍ ମର୍ଣ୍ଣିଂ ଟାଇମ୍, ଦେଖ, ଆମର ଗାଁର ସନରାଇଜ୍ କି ଯେନ୍ତି କିଛି ଅଛି, ଦେଖ, ଜଙ୍ଗଲ ନୁ ପୁରା ମସ୍ତ ପୁରା ଭିଉ ଆସେ। ଦେଖ, ଇନୁ ପୁରା ମସ୍ତ ନଜାରା ନିକେ। ଆର୍ 2-3 ଦିନ ହେଲା ନା ଭଲସେ ଦେଖ, ଆମର ଚହଲା ବି ଅଟି ଗଲା ନା, ତମକେ ଦେଖେଇଦେବି। ପୁରା ଗୁଲୁ ମଟର ଚାଲିଛେ ନା ସଦାବେଳେ, ବୋର୍ ନସି ଯାଇଥିଲା ତ। ଫେର୍ ଦେଖ, ଏଟା କିଏ ହାଲତ ହେଇଛେ ଦେଖ ଖାଲି। ଏଟା ବନାନୁ ଯେ ବି କାଲି ବୋର୍ ବାଲା ମାନେ ଆସିଥିଲେ, ବନେଇ କରି ଗଲେ, ତ ଫିର୍ ବି ସେଟା ବି ସଫିସିଏଣ୍ଟ ପାଏନ୍ ନି ବାହାରବା। ସେଟା ମଟର ଫେର୍ ଜାମ୍ ହଉଛି, କେନ୍ତା ହେଲା ଯେ କେଜାନେ, ଫେର୍ ଜାମ୍ ହଉଛି। ଇଛନ୍ ଦେଖ, ଚଲେଇଛେଁ କିନ୍ତୁ ଇଛନ୍ ତକ୍ ନାଇଁ ଚାଲବା ତାଲେ। 2200 ଟଙ୍କା ବନାନୁ, 2200 ନୁ ଗେରା 22 ମିନିଟ୍ ନାଇଁ ଚାଲବା, କେଁ ହେଲା ଯେ? ଫେର୍ ପ୍ରୋବ୍ଲେମ୍ ବତଉଛେ। ଦେଖ, ମଟର ଗର୍ଜୁଛେ ହେଲେ ପାଏନ୍ ନି ବାହାରବାର୍। ବାହାରଲେ ବି ଟିକେ ବାର ଖୁଲୁକ୍ କରି ବାହାରছে, ଫେର୍ ବନ୍ଦ ହେଇଯାସେ। ତ ୟାର ସେଦିନ ଆସଲେ ୟାର ବନାଲେ। କେତେଟା ପଛେ ଆନଲା ତେ? ଓରିଜିନାଲ ବାଲା ନି ମିଲେ। ମଟର ମୁଟା ଫିଟିଂ କରି କରି ଫେର୍ ଝପାଲା, ଫେର୍ ନି ଚାଲଲା, ନି ଚାଲଲା ଆର୍ ଫେର୍ ଘିଚଲା। ତାରପରେ ଫେର୍ ଲଗାଲା, ଫେର୍ 5-10 ମିନିଟ୍ ଚାଲଲା, ଫେର୍ ବନ୍ଦ ହେଇଗଲା। ଫେର୍ ଦିନେ ଛାଡ଼ି କରି ଫେର୍ ଆସଲା, ଫେର୍ ଘିଚଲା, ଫେର୍ ଲଗେଇ ଦେଖଲା, ଫେର୍ ନି କାମ ଦେଲା, ଫେର୍ ଲଗାଲା। ମତଲବ କି ଏତ୍କି ବାର ଲଗେଇ କରି ବି ସଫିସିଏଣ୍ଟ ପୁରା କ୍ଲିୟର ନି ବାହାରବାର୍ ତାଲି ପାଏନ୍। ଦେଖ, ମତଲବ ବି କେନ୍ତା ପ୍ରୋବ୍ଲେମ୍ ହେଇଛେ ଯେ କେଜାନେ। ବେଲେ ସେ ମଟର ନି କେଁ, ମଟର ଫିଟିଂ ଟାଇପ୍‌ରେ ସେମାନେ ବନାଲା ବେଲେ ଟିକେ ଅଧେ ଫଟେଇ ଦେଲେ କି ନି, ସେଟା ଫିଟିଂରେ ନାଇଁ ବସବାର୍, ହେଥିଲାଗି ଜାମ୍ ହେଇଯାଉଛେ ମଟର ଫେର୍। ତ କାଣା ହେବା କେଜାନେ ବି, ଅଯଥା ପଇସା ଖର୍ଚ୍ଚ। ଇହାଦେ ଦେଖ, ଇ ଭିତରେ ଲାଗିଛେ, ତିନଟା କାପାସିଟର ଅଛେ। ଦେଖ, ଇ ଭିତରେ ଏଟା ଦିଶୁଥିବା ବି ତମକେ, ନାଇଁ ବି ଦିଶୁଥିବା, ଇ ଲେଖେ ଦେଖ, ଦେଖା ଦିଶେ। ଏ ଦେଖା ଦିଶେ, ଆରେ ଫୋକସ୍ କରି ୟାର। ତିନଟା କାପାସିଟର ଭିତରେ ଅଛେ, ଏଇଟା ଗୋଟେ ଦେଖ, ଚାରଟା ଲଗା ହେଇଛେ, ଚାରଟା ଲଗା ହେଇଛେ, ଫିର୍ ବି ଉଠେଇ ନି ପାରବାର୍। କେନ୍ କଥା କହବ ରେ? ସେ ବିଚ ବାଲାରେ ମାଛ ଧରା ହେଇଛେ, ଦେଖ। ଛୋଟ୍‌ଟେ, ଛୋଟ୍‌ଟେ ହେଇଛନ୍। ଶଲା ଖୋବଲୋ କରବା ତକ୍ ବସବା ତକ୍ ପଲେଇ ଯାସି। ଛୋଟ୍‌ଟା ପଟେ ଲାଗିଥିଲା ଅଧା କିଲୋ ବାଲା ବି, କ୍ୟା କରବ? ଛାଡ଼ି ଦେନୁ ଭାକୁରେ। କୁଟି ମାଛ ନି ଲାଗବା।